ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ନମିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ବ୍ଲଗ୍‌କେ। ତ ଆଶା କରୁଛେଁ ସଭେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଚାଲ ଆମେ ଆଜି ରାନ୍ଧମା ଚାଟି ଶାଗ୍। ଆଉ ଏଇଟା ମୁଇଁ ସକାଲୁ ଗାଧି ସାରିଲିନ। ଆଉ ଚାଟି ଶାଗ୍ ଆମେ ତୋଲି ଯାଇଥିଲୁ ଖେତ୍‌କେ, ଆମେ ଭିଡ଼ିଓ ନାଇଁ ବନେଇ। ଆଉ ଚାଲ ଦେଖାମି ଚାଟି ଶାଗ୍ କେନ୍ତା ରାନ୍ଧସନ୍ ଯେ। ତ ଏଇଟା ମୋର୍ ଭାତ୍ ହେଇଗଲାନ। ଆମେ ଚୁଲି ରାନ୍ଧସୁଁ, ଆମର୍ କାଠ ବେଶୀ ଅଛି ଯେ ଆମେ ଗ୍ୟାସ୍‌ରେ ନି ରାନ୍ଧୁ। ଆଉ ଏଇଟା ଭାତ୍ ହେଲାନ, ଭାତ୍ ଗାଲି ଦେମି। ତ ଏଇଟା ମୁଇଁ ଚାଟି ଶାଗ୍ ଲାଗି ପାଏନ୍ ବସେଇଦେମି। ଥିର୍ ଟିକେ ଦେଇଦେମା। ଚାଟି ଶାଗ୍। ପାଏନ୍ ଦେଇକରି ଧିରବା ତାଙ୍କେ 2-3 ବୁନ୍ଦ୍। ମୁଇଁ ତ ଧୁଇଥିନି ଆଘୁନୁ ଇଟା। ଇଟା ଖାଲି ଲଗାବାର୍ ଲାଗି ଧୁଇଛେଁ। ପାଏନ୍ ଫୁଟିଗଲେ ପାଏନ୍ ଫୁଟିଗଲେ ଚାଟି ଶାଗ୍‌କେ ବେଗନ୍ ପାତଲ୍ଘଣ୍ଟା ଲଗେଇକରି ଚାଟି ଶାଗ୍‌କେ ଧୁଇକରି ଲଗେଇଦେବ। କାଟ୍ ଦେଇ ଖନା ମୁଇଁ ଯାଏସି। ଏଟା ଆମର୍ ବାରିଆଡ଼େ ଛୁଆମାନେ ଖେଲୁଛନ୍। କ୍ରିକେଟ୍ ଖେଲୁଛନ୍। ଏଟା ଆମର୍ କାଠ ଝାଟି ଗଦେଇଛୁ ମାନେ। କାଠ ଦେଇ ଖନବା। ଆମର୍ କଦେଲ୍ ଦେଖ, କେଡ଼େ କେଡ଼େ କେଣା, ଦୁଇ କେଣା, ଗୁଟେ କେଣା ତ ତୁଲି ସାଇଲୁନ, ଫଲିଛେ। ଅମୃତଭଣ୍ଡା ବି ଫଲିଛେ। ବେଗନ୍ ତ କାଟି ସାରିଲିନ, ପାତଲ୍ଘଣ୍ଟା ବି କାଟି ଦେସି। ଯେନ୍ ମାନେ ବେଶୀ ଖଟା ଖାଏସନ୍, ବେଶୀ ଟମାଟର୍ ଦେଲେ ବି ହେସି, ଆଉ କମ୍ ଦେଲେ ବି ହେସି, ବାକି ଟମାଟର୍ ଟିକେ ଲାଗିଥିଲେ ଭଲ୍ ଲାଗ୍ସି। ମତେ ଟମାଟର୍ ସବୁ ଜିନିଷ୍ ଭଲ୍ ଲାଗ୍ସି, ମୁଇଁ ବେଶୀ ଟମାଟର୍ ଖାଏସି। ପାଏନ୍ ଫୁଟିଗଲା, ବାଇଗନ୍‌କେ ଲଗେଇଦେମା। ଶୁଖି ଗଲାନ, ଟମାଟର୍‌କେ ଲଗେଇଦେମା। ବେଗନ୍ ମୁଇଁ ଆଘନୁ କାଟି ଦେଇଥିଲି, ବେଗନ୍ ଟିକେ ଦେଇଦେମା। ବେଗନ୍ ପାତଲ୍ଘଣ୍ଟା ଡବକି ଯିବା ବେଲେ ତାହିରୁ ଶାଗ୍‌କେ ଲଗେଇଦେମା। ବେଗନ୍ ପାତଲ୍ଘଣ୍ଟା ଲଗେଇଥିଲି, ଡବକି ଗଲା। ଲେସୁନ୍ ଉଚୁରୁଥିଲି ମୁଇଁ, ଶାଗ୍‌କେ ଲଗେଇଦେବ। ଲେସୁନ୍‌କେ ଉଚଲେଇ ଦଉଥିସି, ଡବକି ଗଲେ ସେଟାକେ ପରଝି ଦେମି। ଲେସୁନ୍ ବେଶୀ ଟିକେ ଦେବ ବୋଲେ ତାର୍ କହଁର୍ ଆଏବା ବେଲେ ବଢ଼ିଆ ଲାଗ୍ସି। ଇଟା ମିର୍ଚା କାଟି ଦଉଛେଁ ପରଝିବାର୍ ଲାଗି। ମିର୍ଚା ବି ମୁଇଁ ବେଶୀ ଖାଏସି, ମିର୍ଚା ଟିକେ ନି ଲାଗିଥିଲେ ମତେ ଭଲ୍ ନି ଲାଗେ। ମିର୍ଚା ଟିକେ ଲାଗିଥିଲେ ବଢ଼ିଆ ଲାଗ୍ସି। ଡବକୁଛେ ତ। ଡବକି ଗଲେ ପରଝି ଦେମା। ତ ଆମର୍ ଚାଣ୍ଟି ଶାଗ୍ ଡବକି ଗଲାନ, ଆଉ ସେଟାକେ ଇହାଦେ ପରଝିମି, ଇ ଡୁଆନ ପରଝି ଦେମି। ଅଲଗା କରେଇରେ ପରଝିଥିଲେ ହେତା, ବାକି ଡୁଆନ ପରଝିଲେ ବି ହେସି। ବେଶୀ ତେଲ୍ ନାଇଁ ଦଉଁ, ତେଲ୍ ଉକୁଲି ଗଲେ ଭଲ୍ ନାଇଁ ଲାଗେ। ଏ ଦେଲ୍ ଯେନ୍ତା ପରଝିସନ୍, ହେନ୍ତା ହିଁ ପରଝିସନ୍। ଗଲା। ଏନୁ ସୁର୍ଷୋ ଦେଇଦେମା। ଲେସୁନ୍ ଆମର୍ ଇଟା ହେଇଗଲା, କଢ଼ି ନେମା। ଆମର୍ ହେଇଗଲା ଚାଣ୍ଟି ଶାଗ୍ ରେଡି। ଏଟାକି ରାନ୍ଧବାଟା ବହୁତ ଇଜି ଆଉ ବେଶୀ କିଛି ବି ନୁ ସାମାନ୍ ନି ଲାଗେ। ତ ଆମର୍ ହେଇଗଲା ଏଟା ଚାଣ୍ଟି ଶାଗ୍।